ଇନୁ ମିଶିକି ଖାଏମା ଆଉ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ଆଜିର୍ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ଆଜିର୍ ଭିଡ଼ିଓରେ ବହୁତ ସାରା ମଜା କଥାବାର୍ତ୍ତା ହେମା। ଆଉ ଆଜିର୍ ଭିଡ଼ିଓଟା ବହୁତ ଇଣ୍ଟରେଷ୍ଟିଂ ଭିଡ଼ିଓଟା। ଭିଡ଼ିଓଟା ଆଗକେ ଦେଖିଲେ ଆପଣମାନେ ଜାନିପାରବେ କି ଭିଡ଼ିଓ କେନ୍ଥିର୍ ଇଣ୍ଟରେଷ୍ଟିଂ ଏ। ତ 2 ଦିନ ହେଲାନ ମୁଇଁ ଭିଡ଼ିଓ ନା ଦେବାର୍, ମାନେ କଣ୍ଟିନ୍ୟୁ ନା ରହିପାରବାର୍ କେନ୍ତା ଯେ, ଆଉ କେନ୍ଥିର୍ ଲାଗି ସେଟା ବି ମୁଇଁ ଆପଣମାନଙ୍କୁ ଆଗକେ ଆଗକେ ବତଉଛେଁ। କିଛି ରିଜନ୍ ନା ଥିଲା ତ କିଛି ନା ହୁଏ, ନାହେଲେ ଯଦି ମୁଇଁ ଖାଲି ଥିତି ବେଲେ ମୁଇଁ ଡେଲି ବି ବ୍ଲଗ୍ ପୋଷ୍ଟ କରତି, କାଁ କରବେ କହୁନ୍। ତ ଇହାଦେ ଟାଇମ୍ ହେଇଯାଇଛେ ସକାଲର୍ 9:30ନୁ 10 ବଜେ ଭିତରେ। ଏକ୍ଜାକ୍ଟ ଟାଇମ୍ଟା ମୁଇଁ ଟିକେ କହି ନି ପାରେ, କେନ୍ଥିର୍ ଲାଗି ବେଲେ ଇଆଡ଼୍ ସିଆଡ଼୍ ହଉଥିସି ନା। ତ ହଜବେଣ୍ଡ ଛାଡ଼ିକରି ଆସ୍ଲେନ ସୌମ୍ୟାକେ। ଆଜି ହେଇଯାଉଛେ ବୁଧବାର। ତ ମୁଇଁ ନାସ୍ତା ବନେଇଥିଲି, ବାକି ଫେର୍ ଭୋକ୍ କଲା ବଏଲେ, ଆଉ ଇଟା ଫେର୍ ଇହାଦେ ସେ କାଣା କି ଇଟା ଗହମ ବରା, ଆଉ ତାପରେ ଇଟା ଛୋଟ୍ ଛୋଟ୍ ବରା। ଇଆଡ଼ର୍ ବିରି ବରା ମାନେ ଦେଖୁନ୍ କେଡ଼େ କୁନି କୁନି ବିରି ବରା, ମତେ ହସା ଲାଗ୍ସି ଦେଖଲେ। ତ ପୋହା ମୁଇଁ ବନେଇଥିଲି ଆଗନୁ, ଆଉ ବାକି ଫେର୍ ଇଟା ଇହାଦେ ସେ ଆନିଛନ୍ ବେଲେ ତାହାକୁ ଦେଇଦେଲିନ ଖାଏବାର୍ ଲାଗି। ଆଉ ବିଶ୍ୱାସ କରୁନ୍, ଇଆଡ଼ର୍ ଇଟା ଯେନ୍ ଇ ଗହମ ବରା ନାଇଁ କେଁ, ଯେନ୍ଟା କି ଗୁଲଗୁଲା କରସନ୍, ଏତେ ଟେଷ୍ଟି ଲାଗୁଥିଲା। ମୁଇଁ ଇଟାକେ ରିସ୍ମି ହଉଥିଲି ନା ଖାଏଁ ବୋଲିକିରି, ବାକି ଏତେ ଟେଷ୍ଟି ଲାଗୁଥିଲା ଯେ ନା କହନ। ତାର୍ପରେ ମୁଇଁ ପଲେଇ ଆସ୍ଲି ଇହାଦେ ଚିକେନ୍ ବନାବାର୍ ଲାଗି। ତ ଆପଣମାନେ ଜାନିଥିବେ, ସବୁଦିନ ଗୁଟେ ପ୍ରକାରର୍ ଚିକେନ୍ ଖାଇକରି ଚିକେନ୍ର ହେଇ ଟେଷ୍ଟ ହେଇଗଲାନ। ଆଜିକାଲି ତ ୱିକଲି ଦୁଇଥର ତିନିଥର। ତ ସେଥିର୍ଲାଗି ମୁଇଁ ଭାବ୍ଲି କି ଆଜକା ଡିଫରେଣ୍ଟ ଟାଇପ୍ର ଚିକେନ୍ ବନାମା ବୋଲିକରି। ତ ଆକ୍ଚୁଆଲି ନନଭେଜ୍ଟା ଆମେ ତଲେ ବନଉଥିଲୁ, ଉପରେ ନା ବନଉଥି, ବେଲେ ବହୁତ ସାରା କୁନୁଆ ତାକର୍ ଆସିଛନ୍, ବେଲେ ଭଲ୍ ନା ଲାଗେ। ଦୁଇଟା ଗ୍ୟାସ୍ ଅଛେ ସେନୁ, ଆଉ ମୁଇଁ ଗୁଟେ ବହୁତ ଜଲ୍ଦି ଗୁଟେ ସୁବିଧା କରୁଛେଁ କି, ମାନେ ମୁଇଁ ନନଭେଜ୍ ଅଲଗା ଟାଇପ୍ରେ ବନାମି, ମାନେ ଅଲଗା ଜାଗାରେ ବନାମି। ଆଉ 5 କେଜିଆ ଗ୍ୟାସ୍ ଗୁଟେ ଘିନ୍ମି ବୋଲିକରି ଭାବୁଛେଁ, ଆଉ ଯାଇକରି ମାର୍କେଟ୍ରେ ଘିନି ବି ଆନ୍ମି। ଆଉ ଦେଖିପାରୁଥିବେ, ଇହାଦେ ଚିକେନ୍ଟାକେ ପୁରା ବଡ଼୍ ବଡ଼୍ ପିସ୍ କରି ଆଉ ଲେଗ୍ ପିସ୍ ଅନା ହେଇଛେ। ତ ଏଥି ମୁଇଁ ଜିରା, ଧନିଆ, ହଲ୍ଦି, ଟିକେ କଲର୍ ପାଉଡ଼ର୍ ଆଉ ତାର୍ ସାଙ୍ଗେ ନୁନ୍ ଏନ୍ତା କରି କରି ସବୁ ଜିନିଷ୍କେ ମ୍ୟାରିନେଟ୍ କରି କରି 2 ଘଣ୍ଟା ଆଗନୁ ରଖିଦେମି। ଆଉ ଦେଖିପାରୁଥିବେ ଆପଣମାନେ, ପୁରା ଏଇଟା ଅଲଗା ଟାଇପ୍ର ବନାମା, ବେଲେ ଆପଣମାନେ ନିଶ୍ଚୟ ଦିନେ ଟ୍ରାଏ କରବେ, ବିଗିଡ଼ି ଯିବା ବୋଲିକରି ନା ଭାବବେ। ତ ହାଫ୍ ଚାମଚ ଗରମ ମସଲା ଆଉ ହାଫ୍ ଚାମଚ ଚିକେନ୍ ମସଲା, ଏତ୍କି ଜିନିଷ୍ ଦେବେ। ଆଉ ଲାଷ୍ଟରେ ମୁଇଁ ବୋଧେ ଅଦା ଲେସୁନ୍ ପେଷ୍ଟ ମୁଇଁ ଦେଇଛେଁ, ଟିକେ ସ୍କିପ୍ ହେଇଯାଇଛେ। ଆପଣମାନେ ଅଦା ଲେସୁନ୍ ପେଷ୍ଟଟା ନିହାତି ଦେବେ। ଆଉ ଏଇଟା ଦେଖୁନ୍, ସେଇଟା ବ୍ଲାକ୍ ପେପର୍ ପାଉଡ଼ର୍ ଯେନ୍ ଅଛେ ଏଭରେଷ୍ଟର, ଏଇଟା ମୁଇଁ ୟୁଜ୍ କରିଛେଁ। ଆଉ ଏଭରେଷ୍ଟର ମସଲା ମତେ କାଫି ଭଲ୍ ଲାଗ୍ସି, ତ ସେଥିର୍ଲାଗି ମୁଇଁ ୟୁଜ୍ କରସି। ଆଉ ଏଇଟା ଦେଖୁନ୍, ଟିକେ ଲେମ୍ବୁ ଆଉ ତାର୍ ସାଙ୍ଗେ 3 ଚାମଚ ଦହି ଦେଇଛେଁ। ତ ଇଟାକେ କାଣା କରବାରେ, ଖାଲି ବସେଇ ନେଇକରି କିନି, ଇଟା ତ ଏଥିର୍ ସାଙ୍ଗେ ଦୁଇଟା କଟା ପିଆଜ ବି ଇନ ଦେଇଛେଁ। ଆଉ ଏଟାକେ 1 ଘଣ୍ଟା ମୁଇଁ ମ୍ୟାରିନେଟ୍ କରି କରି ରଖ୍ମି। ଆଉ ତାପରେ କର୍ମି, ଯେହେତୁ ଇହାଦେ ନାସ୍ତା ହେଭି ହେଇଯାଇଛେ, ବେଲେ ଆରାମସେ ଇଟା ମୁଇଁ ବନାମି ବହୁତ ଟାଇମ୍ ତକ୍। ତ ଘଣ୍ଟେ ଇହାଦେ ମ୍ୟାରିନେଟ୍ କରି କରି ରଖିନେଲେ ବି ମତେ କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ଆମର୍ ଘରେ ଖାଏବାର୍ ଲୋକଟା ହଜବେଣ୍ଡ ନା ବହୁତ ହରବରାସନ୍, ବେଲେ ସେଥିର୍ଲାଗି ମୁଇଁ ଭାବସିଁ କି କେନ୍ତା କରି କାଣା କର୍ମି ବୋଲି ହରବରେଇ ମୁଇଁ ବି ଯାଏସିଁ। ବେଲେ ସେଥିର୍ଲାଗି ଆଜକା ମତେ ଯେହେତୁ ଟାଇମ୍ ମିଲଲା, ଭାବ୍ଲି କି ଆଜକା ଭଲ୍ କରି ଗୁଟେ ଚିକେନ୍ ରେସିପିଟେ କର୍ମି ବୋଲି। ତ ଇନୁ ଇହାଦେ କଞ୍ଚା ସୋରଷୋ ତେଲ୍କେ ଏଥିରେ ଦେଲି ଆଉ ଭଲ୍ ଭାବେ ଏଇଟା ପୁରା ମିକ୍ସ କର୍ମି। ଆଉ ଆପଣମାନେ ଜରୁର ଟ୍ରାଏ କରବେ ଆଉ ତାପରେ ମତେ କମେଣ୍ଟ କରବେ। ଏଥି ଟମାଟର କିଛି କିଛି ନା ଲାଗେ ବେଶୀ, ଟମାଟର ବେଶୀ ୟୁଜ୍ ବି ନା ହୁଏ। ଆଉ ବିନା ଟମାଟରରେ ମୁଇଁ ବନେଇକରି ଦେଖେଇଛେଁ। ତ ଏଇଟା ଦେଖୁନ୍, 1 ଘଣ୍ଟା ଏଇଟା ରଖ୍ଲା ପରେ ମୁଇଁ ତଲକେ ନେଇଥିଲି କଢ଼େଇ, ଖାଲି ହେଲା କେଁ ବୋଲିକରି, ବାକି ନାଇଁ ହେଇଥି ବେଲେ ବାଧ୍ୟ ହେଇକରି ଉପରେ ବନାବାର୍କେ ପଡ଼ଲା। ବେଲେ ଦେଖୁନ୍, ଏଇଟା ତେଲ୍ ଥି ମୁଇଁ ଟିକେ ଚିନି ଦେଇ ଦେଇଛେଁ କଲର୍ ଆସ୍ବାର୍ ଲାଗି। ଆଉ ବହୁତ ଲୋକ୍ ପଚରାସନ୍ ଭିଡ଼ିଓରେ, ଭାଇ କାଣା କରସନ୍, କାଣା କରସନ୍ ବୋଲି। ସମସ୍ତଙ୍କୁ ମୁଇଁ ଆନ୍ସର୍ ଦେଇଛେଁ। ଆପଣମାନେ Q&A video ଗୁଟେ ଆଉ ଗୁଟେ ବନ ଦିଦି ବୋଲିକରି କହୁଛନ୍, ବେଲେ ଜରୁର ମୋର୍ ଯଦି ଟାଇମ୍ ମିଲବା ନା, ଟାଇମ୍ ତ ମିଲବା ଛୁଆମାନେ ଯେନ୍ ଦିନ ଇଟା ହେବେ, ଏବେ କୁନୁଆ କମ୍ ଆସିଛନ୍, ବେଲେ ମତେ ଟାଇମ୍ ମିଲଲେ ମୁଇଁ ଜରୁର Q&A ଭିଡ଼ିଓଟି ଆପଣମାନଙ୍କର୍ ଲାଗି କର୍ମି। ଆଉ ଆଜିକା ବହୁତ ଜାଗା ବୁଲାବୁଲି ବି କରିଛୁଁ, ତ ସବୁ ଭିଡ଼ିଓ ମୁଇଁ ଆପଣମାନଙ୍କର୍ ସାଙ୍ଗେ ଟିକେ ଟିକେ ସେୟାର କରୁଛେଁ। ଆଉ କାଁ କର୍ମା କହୁନ୍, ଇହାଦେ ନା ବହୁତ ବିଜି ଟାଇମ୍ ହେଇଯାଇଛେ, ଛୁଆର୍ ପଢ଼ାପଢ଼ି, ସୌମ୍ୟାର ଏକ୍ଜାମ୍ ବି ଷ୍ଟାର୍ଟ ହେଇଯାଇଛେ, ମନ୍ଥଲି ଏକ୍ଜାମ୍। ତାର୍ ସ୍କୁଲ ଯିବାର୍ ମାସେ ନୁହେଁ ହେତେଲ୍, ଆଉ ମଝିରେ ଏକ୍ଜାମ୍ ବି ଅଛେ, ତ ସେଥିର୍ଲାଗି ଇହାଦେ ଟିକେ ହଇରାଣ ହେବାର୍କେ ପଡ଼ିଯାଉଛେ। କାଁ କର୍ମା କହୁନ୍। ଆଉ ଦେଖୁନ୍, ଇହାଦେ ଚିନିଟା ଉପରକେ ଉଠି ଆସ୍ଲାନ। ଆଉ ଭିଡ଼ିଓ ନାଇଁ ଦେବାର୍ କାରଣଟା ହଉଛେ କିନି, ଭିଡ଼ିଓ ମୁଇଁ ବନେଇ ନଉଛେଁ, ବାକି ଏଡ଼ିଟ୍ କରିକରି ଇଟା କରବାର୍ ଲାଗି କିନି ଟାଇମ୍ ଲାଗୁଛେ ଇହାଦେ। ଆଉ ଇଟା ଦେଖୁନ୍, ମୁଇଁ ଇଥି ସ୍କିପ୍ ହେଇଗଲା ଆକ୍ଚୁଆଲି, ସରି। ତ ଏଥି କାଣା ଦେଲି, ଏଇଟା ଇଲାଚି ଦୁଇଟା, ଗୋଲମରିଚ ଆଉ ତେଜପତର ଆଉ ଟିକେ ଡାଲଚିନି। ଆଉ ଇ ଷ୍ଟେଜ୍ରେ ଯେନ୍ ଆମେ ଏଇଟା ତେଲ୍, ମାନେ ତେଲ୍ ଅଛେ, ଇ ଷ୍ଟେଜ୍ରେ ଯଦି ଆମେ କଲର୍ ଦେମା ନା, ବେଶୀ କଲର୍ ଆଏସି। ଆଉ ଯଦି ଆପଣମାନେ ମସଲା ଉପରେ କଲର୍ ଦେବେ ବୋଲେ କଲର୍ ବହୁତ କମ୍ ଆଏସି, ଆଉ ସେଥି କଲର୍ର ଦୋଷ୍ ନା ଦେବେ। ତ ଏଇଟା ଦେଖିବେ, ଗୋଟେ ପୁରା ୟୁନିକ୍ କଲର୍ ଆସ୍ବା, ପୁରା ଲାଲ୍ ଲାଲ୍ ଦିସ୍ବା। ଆଉ ଖାଇବାର୍ଟାନୁ ବେଶୀ ଯଦି ସୁନ୍ଦର ଦିଶୁଛେ ନା, ତ ଖାଇବାର୍ ଆଉ ଇଣ୍ଟରେଷ୍ଟ ବଢ଼ି ଯାଏସି, ଭୋକ୍ ବଢ଼ି ଯାଏସି। ତ ଯେହେତୁ ଖାଲି ମୁଇଁ ଗୁଟେ ନ ତରକାରୀ କରମି, ତ ଏଇଟା ଅଦା, ଲେସୁନ୍ ଆଉ କଞ୍ଚା ମିର୍ଚାର ପେଷ୍ଟକେ ଏଇଟା ମୁଇଁ ଦେଇଛେଁ। ଆଉ ଏଥି ଜିରା ଜୁରି କିଛି ବି ନାଇଁ ଦେଇ। ଆଉ ଏଇଟା ଖାଲି ଅଦା, ଲେସୁନ୍ ଆଉ ଗ୍ରୀନ୍ ଚିଲିର ପେଷ୍ଟକେ ପୁରା ଭଲ୍ ଭାବେ ଏଇଟାକେ ମୁଇଁ ଇହାଦେ 15ନୁ 20 ମିନିଟ୍ ତକ୍ ଭାଜ୍ମି। ଆଉ ଯେତେ ଭାଜ୍ବେ ଏଇଟା, ତାର୍ ଟେଷ୍ଟଟା ହେତ୍କି ବଢ଼ିକରି ରହେସି। ଆଉ ସୌମ୍ୟା ବି ଇହାଦେ ଆସ୍ମି, ସରି, ସୌମ୍ୟା ଆସ୍ବାର୍ ଟାଇମ୍ ହେଇଗଲାନ, 1 ନାଇଁ ବାଜବାର୍ ତେଲ୍, ମୁଇଁ 11ନୁ ଆକ୍ଚୁଆଲି 12:30 ତକ୍ ରଖିଥିଲି। ଆଉ ତାପରେ ଏଇଟା 12:30କେ ହଜବେଣ୍ଡ ଯାଏସନ୍, ତ ସେ କହେସି କି ମତେ ଟିକେ ଜଲ୍ଦି ନେଇ ଆସ୍ବ ବୋଲି। ଦେଖୁନ୍, ମ୍ୟାରିନେଟ୍ କଲା ଚିକେନ୍କେ ଏଇଟା ଇହାଦେ ଆମେ କଢ଼େଇରେ ପକାମା। ଆଉ ଏଟାକେ ପୁରା ଭଲ୍ ଭାବେ ଭାଜ୍ମା। ଆପଣମାନେ ରେସିପି ମାଗ୍ସନ୍ ବେଲେ କିନି ମତେ ଭଲ୍ ଲାଗ୍ସି ରେସିପି ଦେବାର୍ ଲାଗି। ବାକି ରେସିପି ଲାଗି କିନି ସୁଟ୍ କରବାର୍ ପଡ଼୍ସି, ତାପରେ କ୍ଲିନ୍ କରି କରି କରବାର୍ ପଡ଼୍ସି। ତାପରେ ଏଇଟା ଦେଖୁନ୍, ଆଉ ଯଦି ହଜବେଣ୍ଡ ଥିବେ, ହଜବେଣ୍ଡ ହରବରାଲେ ନା ମୁଇଁ ତାହାକୁ ଖାଇବାର୍ଟା ପହେଲା ଦେସି, ତାର୍ ପରେ ବାକି କଥା। ସେ ନାସ୍ତା କରିଥିଲେ ଠରିସନ୍, ଯଦି ନାସ୍ତା ନାଇଁ କରିଥିଲେ ନା ବହୁତ୍ ପରେଶାନ୍ କରସନ୍। ତ ଏଇଟା ଦେଖୁନ୍, ସବୁ ତ ମସଲାରେ ଆମେ ମ୍ୟାରିନେଟ୍ କରି କରି ରଖିଥିଲା। ଆଉ ଇହାଦେ ଏଟାକେ ଘୋଡ଼େଇ କରି ଟିକେ ହାଇ ଫ୍ଲେମ୍ରେ 5 ମିନିଟ୍ ଆଉ ଲୋ ଟୁ ମିଡ଼ିୟମ୍ରେ 20 ମିନିଟ୍ ଏନ୍ତା କରି ଇଏ କର୍ମା। ଆଉ ତାର୍ ବାକ୍କେ ଆଗ୍କେ କର୍ମା। ତ ଦେଖୁନ୍, ଇହାଦେ ନାସ୍ତା ଖେଲାଟା ଏଇଟା ମାନେ ଯେତ୍କି ସବୁ ଜିନିଷ୍ ବି ଅଛେ, ସଫା ସଫି ଇହାଦେ କରିଦଉଛେଁ। ଆଉ ମୁଇଁ ଆପଣମାନଙ୍କୁ ଗୁଟେ କଥାଟେ କହେବାର୍ ଲାଗି ଚାହୁଁଛେ। ମୋର୍ ଯେତେ ବି ସବୁନୁ ଆମର୍ ପଶ୍ଚିମ ଓଡ଼ିଶାନୁ ଯେତେ ବି ମୋର୍ ଭିଉଅର୍ ମାନେ ଦେଖୁଛନ୍, ମତେ ହିନୁ ବି ଚିହ୍ନୁଛନ୍, ଭୁବନେଶ୍ୱର, କଟକନୁ ବି ଚିହ୍ନୁଛନ୍, ମାନେ ବହୁତ ଖୁସ୍ ଲାଗୁଛେ କି ମୁଇଁ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କର୍ ନିକେ ପହଞ୍ଚି ପାରୁଛେଁ ଆଉ ଆପଣମାନେ ମତେ ଚିହ୍ନୁଛନ୍। ତ ସେଟା କାଣା ମ୍ୟାଟର୍ ମୁଇଁ ଆପଣମାନଙ୍କୁ ଆଗ୍କେ ଆଗ୍କେ କହେମି। ତ ଏଇଟା ଇହାଦେ ଦେଖୁନ୍, ଚିକେନ୍ଟା ପୁରା ହେଇଗଲା ଆଉ ଲେଗ୍ ମାନେ ବି ପୁରା, ଏଇଟା ଯେହେତୁ ଲେଗ୍ ଅଛେ ଆଉ କଟାକଟି ମୁଇଁ କିଛି ନାଇଁ କରି, ତ ସେଥିର୍ଲାଗି ତାହାକେ ଟିକେ ଅଧିକା ସିଝବାର୍ ଲାଗି ଲାଗଲା। ଆଉ ରେସିପିଟା ଆପଣମାନଙ୍କୁ କେନ୍ତା ଲାଗଲା, ନିହାତି କମେଣ୍ଟ କରବେ। ଆଉ ଏଥିର୍ ଉପରେ ଟିକେ ଧନିଆ ପତର୍ ଦେଇଦେମା। ଆଉ ଚାଲୁନ୍, ହଜବେଣ୍ଡକେ ଇହାଦେ ଦେଇଦେମି ଖାଇବାର୍ ଲାଗି। ଆଉ ଏଇଟା ମୋର୍ ଲାଗି ବି ବାଢ଼ି ଦଉଛେଁ। ଆଉ ରାଇତା ଟିକେ ବନେଇଛେଁ, ଆଉ କିଛି ନାଇଁ, ଭାତ୍ ଆଉ ଚିକେନ୍ ଆଉ ରାଇତା, ଖାଲି ବସ୍ ଏତ୍କି ଜିନିଷ୍ ବନାବନି କଲି। ତ କହୁଥିଲି କି ମୁଇଁ ସବସ୍କ୍ରାଇବର୍ ମାନଙ୍କର୍ କଥା। ତ ମୁଇଁ ଯେତେବେଲେ ଚ୍ୟାନେଲ୍ ଷ୍ଟାର୍ଟ କରିଥିଲି ନା, ମୁଇଁ ନାଇଁ ଭାବିଥାଇ କି ମତେ ତାର୍ ମାନେ ଏତେ ଅଡ଼ିଏନ୍ସ ମାନଙ୍କର୍ ସପୋର୍ଟ ମିଲବା କି କାଣା ମିଲବା ବୋଲିକରି। ତାପରେ ମୁଇଁ ଧୀରେ ଧୀରେ ଦେଖଲି, ଆପଣମାନେ ମୋର୍ ଭିତର୍ ତକ୍ ପହୁଞ୍ଚୁଛନ୍, ସୌମ୍ୟା ଶ୍ରୁତିକେ ବି ଭଲ୍ ପାଉଛନ୍, ମତେ ବି ପର୍ସନାଲ୍ ଦେଖୁଛନ୍ ବେଲେ ଆପଣମାନଙ୍କୁ ବି ଫିଲିଙ୍ଗସ୍ ମାନେ ଅଲଗା ପ୍ରକାରର୍ ହେଇଛେ, ଭଲ୍ ଲାଗୁଛେ ତାର୍ ମାନେ। ଆଉ ମତେ ଦେଖସନ୍, ଚିହ୍ନସନ୍ ନା, ମୁଇଁ କିନି ଟିକେ ଲାଜେ ହେସି। ଯେନ୍ ସବସ୍କ୍ରାଇବର୍ ମାନେ ମତେ ଦେଖସନ୍ ନା, ଟିକେ ମତେ ଲେଜ୍ ଲାଗିଯାଏସି, ସେ ଜାଗାନୁ ସକ୍ ହେଇଯାଏସି, ସତେ କା ଦେଖସନ୍ କେଁ ଇଟା ବୋଲିକରି, ପୁରା ତାର୍ ମାନେ ଗୁଟେ ନିଜର୍ ଭଲିଆ ଲାଗ୍ସି। ତ ସେଥିର୍ଲାଗି ଇ କଥାଟା ମୁଇଁ କେନ୍ଥିର୍ ଲାଗି କହେଲି, ମୁଇଁ ଆପଣମାନଙ୍କୁ କହିଦଉଛେଁ। ଆମେ ଆକ୍ଚୁଆଲି ଦେଖୁନ୍, ଇଟା ମାର୍କେଟ ବିଲ୍ଡିଂ ଆଜକା ଯାଇଛୁଁ ବୁଲି, ମାନେ ବହୁତ ସାରା ଜିନିଷ୍ ଘିନବାର୍ ଥିଲା, ବାକି କାଣା କାଣା ଘିନିଛୁଁ ସେଟା ତ ଆପଣମାନଙ୍କୁ ଫେର୍ ଦେଖାମି। ତ ଇ ମାର୍କେଟ ତ ମୁଇଁ ଆପଣମାନଙ୍କୁ ଆଉ ଥରେ ବି ଦେଖେଇଥିଲି। ଦେଖୁନ୍, ବଢ଼ିଆ ବଢ଼ିଆ ଡ୍ରେସ୍ ମାନେ, ଟିକଲି ଟୁକଲା, ମତେ ଟିକଲି ଆକ୍ଚୁଆଲି ଘିନବାର୍ ଅଛେ ବହୁତ ସାରା, କାଁ କରି ମୋର୍ ଟିକଲି ସବୁ ସରିଗଲାନ। ବେଲେ ଇହାଦେ ଇଟା ଆସୁଛନ୍, ହଜବେଣ୍ଡ ଛୁଆକେ ଧରିଛନ୍। ଆଉ ଇନ ମୋର୍ ସବସ୍କ୍ରାଇବର୍ କଲେ ମାନସି ବେଲେ ମୋର୍ ଦୁରିଆନୁ ପୁରା, ବେଲେ ମୁଇଁ ବେଲି କିଏ ବୋଲିକରି ଇଟା ଦେଖିଲି। ତାପରେ ଆମେ ବଲାଙ୍ଗୀର କି ସୋନପୁର ସାଇଡ଼୍ରୁ ଆସିଛୁଁ ବୋଲେ ବହୁତ ଭଲ୍ ଲାଗଲା, ତାହାକୁ ବି ଭେଟ୍ ପଡ଼ଲୁ। ଆଉ ସମସ୍ତେ ଇଟା, ଆଉ ଇଆଡ଼ ଇଟା ନୁହେଁ ସେ ଖାଲି କିନି ପଶ୍ଚିମ ଓଡ଼ିଶାର ଲୋକ୍ ମତେ ଚିହ୍ନସନ୍ ବୋଲିକରି, ପୂର୍ବ ଓଡ଼ିଶାନୁ ବି ବହୁତ କିଛି ଲୋକ୍ ଅଛନ୍, ଯେନ୍ମାନେ କି ମତେ ମାନେ ଚିହ୍ନସନ୍ ଆଉ ମୋର୍ ବିନା ଲାଙ୍ଗୁଏଜ୍ ବୁଝିକରି ବି ମୋର୍ ବ୍ଲଗ୍ ଦେଖସନ୍। ତ ସେମାନଙ୍କୁ ବହୁତ ବହୁତ thank you. ଆଉ ମୁଇଁ କାଣା କହେମି, ପୁରା ବିଲକୁଲ କିଛି କହି ନାଇଁ ପାରବାର୍, ଭଲ୍ ଲାଗୁଛେ ଆକ୍ଚୁଆଲି। ତ ଇଟା ଦେଖୁନ୍, ଇହାଦେ ଆକ୍ଚୁଆଲି କିନି ଇନକେ ଆମେ ଯାଇଥିଲୁ, ଶ୍ରୁତିକେ ଟିକେ ଗାଡ଼ି ବସାବାର୍ ଥିଲା, ବେଲେ ସେ ଗାଡ଼ିଟା ଆଜକା ଗାୟବ ହେଇଯାଇଛେ। ମୋର୍ ଛୁଆର ଭାଗ୍ୟ ନାଇନ, କାଁ କର୍ମା କହୁନ୍। ଇନୁ ଭଲ୍ ଲାଗ୍ସି, ମାନେ ବୁଲାବେ, ଚାହା ପେନ୍ ପୁରା ପାସ୍କେ ଆସି ନାସ୍ତା ନୁସ୍ତି କରବେ, ମସ୍ତ ଭଲ୍ ଲାଗ୍ସି। ତ ଇହାଦେ ହେଇଗଲା, ଆମେ କିନି ମୋର୍ ମୋବାଇଲଟା ଗ୍ଲାସ୍ ଗାର୍ଡଟେ ମୁଇଁ ପକାଲି, ବେଲେ ସେନୁ ଅଣ୍ଡା ଚପ୍ ଟିକେ ଖାଏଲୁ। ଆଉ ତାପରେ ଇଟା ଆଉ ଟିକେ ଗଲା ବେଲେ ଆଉ କାଣା ଖାଏବ କେଁ ବୋଇଲେ ହଜବେଣ୍ଡ, ବେଲେ ମୁଇଁ କହେଲି କି ଚାଉମିନ୍ ଆଉ ମଞ୍ଚୁରିଆନ୍ ଦୁହିଟା ମିକ୍ସ କରି ଭାଜି କରି ଦିଅ ମତେ ବୋଇଲି। ତ ସେ କହେଲେ କି କେନ୍ତା କରି ଦେମି ବୋଇଲେ, ତୁମେ ଯେନ୍ତା କରି ଭାଜୁଛ ଭାଜ, ବାକି ଭେଜରେ ଦିଅ କହେଲି। ତ ଭେଜରେ ଇହାଦେ ସେ ଚାଉମିନ୍, ମଞ୍ଚୁରିଆନ୍ ବି ଇଏଟା କାଣା କି ଆମର୍ ଇ ବାଲା, ଭେଜ୍ ବାଲା, ଆଉ ଇଟା କାଣା କି ଆମର୍ ଚାଉମିନ୍ ବି ଭେଜ୍ ବାଲା। ତ ଇଟା ମୁଇଁ ଖାଏମି, ରାତିର ଡିନର୍ ଇଟା ହେଇଗଲା ମୋର୍। ଆଉ ମୁଇଁ ଘରେ କିଛି ନାଇଁ ଖାଏ, ହଜବେଣ୍ଡ ଲାଗି ଚିକେନ୍ ତରକାରୀ ଆଉ ଭାତ ତଲୁ ଏନ୍ତି ମିଶି ଖାଏବେ, ସେ ଫାଷ୍ଟ ଫୁଡ଼୍ ନାଇଁ ଖାନ୍। ତ ଆଜିର୍ ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା ଭାବିଥିନି। Thank you, ନମସ୍କାର, ଜୟ ଜଗନ୍ନାଥ।